ହ୍ୟାଲୋ ଗାଇସ୍, ମୁଇଁ ଭିଡ଼ିଓ ବନେଇ ନାଇଁ ପାରି, କାଁ କରି ବୋଇଲେ ଆମେ ଇଆଡ଼େ ସିଆଡ଼େ ହେଇଗଲା, ହେଥିର୍ ଲାଗି ନାଇଁ ପାରି। ଆମେ ଯାଉଛୁ ଭୁଜି କରି, ଦେଖି ପାରୁଥିବ ସାମାନ ସୁମାନ ଧରିଛୁଁ। ଏନେ ସାମାନ ଅଛି, ଏନେ କୁକୁଡ଼ା ବଏଲର୍ ଅଛି ଭିତରେ, ଦେଖି ପାରୁଥିବେ କୁକୁଡ଼ା ବଏଲର୍। କି ସାମାନ ପାନ୍ ପଟି, ଏନେ ଚଉଲ୍ ଫଉଲ୍ ସବୁ ସାମାନ ଅଛି। ଇଟା ସେ ମିକ୍ସଚର୍ ଫିକ୍ସଚର୍ ଆନିକରି ଆଇଲା ଯାଇ ତାଇଁ, ଇଟା ହଉଛି ପାର୍ଟି କରମୁ ଏନେ। ହଁ। ଚଲ୍, ଚାଲୁଛେ। ଯାଉଛୁ ଜଙ୍ଗଲ ଭିତରେ, ଜଙ୍ଗଲ ପାଖେ ପହଞ୍ଚିଲେ ତମକେ ଦେଖଉଛେ ଜାଗା କେନ୍ତା ଅଛେ, କେନ୍ତା ନାଇଁ। ଏନେ ଆନିକି ରଖି ରଖି ଦେଇ ସାରନୁ ନେ, ଏଟା ବସିଛେ ପାର୍ଟି ପାରିକିନା। କୁକୁଡ଼ା ଅଛି, ମରି ସାରଲାନ, ସେ ଏନେ ପାନ୍ ତପା ହେଇଛେ, ଦେଖି ପାରୁଥିବେ ଏଟା। ଏନେ ପାନ୍ ତପେଇଛୁଁ। ଇ ଚକୁନେ କାଟମି ଆରୁ। ଦେଖି ପାରୁଥିବ, ପାନ୍ ତପି ଗଲାନେ। ବୁଲୁଛି, ପାନ୍ ତପୁଛି, ଦେଖୁଛି। ଏନେ ବୁତିବା ଗରମ ପାଣିରେ ଆଉ। ଏଇଟା ତାର୍ ପଙ୍କଟା ବୁରି ଦେବା ଟିକେ। ମୁଇଁ ଜାଣେ। ଦେଖି ପାରୁଥିବେ, ଧୁଇ ନଉଛୁ ବନ୍ଧକେ। ଇଟା ପଙ୍କ ବୁରି ସାରଲା କେ ନଉଛେ ବନ୍ଧକେ ଧୁଇ। ବନ୍ଧ ଧୁଇ ମୁଁ କେନ୍ତା କରି କାଟା ବାଛା କରବା ହାତେ ଏ ବାବୁ। ବନ୍ଧକେ ନୁ ଇଟା, ବନ୍ଧ ଇଟା ଧୁଆ ଧୁଇ କରମୁ, କାଟା କୁଟି କରମୁ। ଏତ୍କି ରଖିଗଲା। ଓକେ। କାଟା ଶୁରୁ କରୁଛୁ, ଯୁଗା ଯୁଗି ହିଟଉଛୁ ଇଟା। ଯୁଗା। ଇଟା କାଟା ବାଛା ସରିଗଲା। ମାଂସ ମୁଂସ ବନାବା ରେଡ଼ି କରାଯାଏ, ପରେ ବସାଯିବା। ସେ ମାଂସ ଦେଖ, ଡୁଙ୍ଗା ହେରା କରୁଛି। ଦେଖ ମାଂସ ଏଇଟା। ବାଲିପଡ଼ା ନୁ ଯାରେ ଆନୁ ପାନ ବୋଲଛେ, କେନ୍ତା? ଗୁଲି ସରଲା। ଚାଖନା ବନା ହଉଛେ। ଧନିଆ ପତ୍ର। ମାଂସ ବନା ହଉଛେ। କାରିଗର। ସରିଗଲା ନାଇଁ। ଭାତ ଗୁଟେ ଗଞ୍ଜ ଘିଚି କରି। ମାଂସ ମସଲା। ଗାଧି ଗୁଧା ସାରନୁ। ଏବେ ଗାଧି ସାରନୁ, ଏବେ ଯିମୁ ଆମେ। ଇ କରିଥିବ, ଆମେ ଗାଧମୁ ବୋଲି କହିଥିନି। ବାଲ୍ଟି ପାନ୍ ଧରନି। ଚାଲନୁ ଏଇଟା। ଭୁଜି ଜାଗାକେ ପହଞ୍ଚି ଗନୁ। ଘରର ତାଲି। ଦେଖ ତ, କାଢ଼ାକୁଢ଼ି କରି ସବୁ ଏଇଟା ଖାଇବା ଆରମ୍ଭ କରୁଛୁଁ। ଦେଖ ତ ମାଂସ ଏଇଟା, ଏଇଟା ଭାତ ଅଛି। ଏଇଟା କେନ୍ତା ଖାଉଛି ଦେଖ। ଇଏ ମାଂସ ଟିକେ, ଇଏ। ଇଏ। ଏମିତି କର। କେନ୍ତା ଲାଗୁଛି? ହଁ, କେନ୍ତା ଲାଗୁଛି? ଇଏ। ହଉ। ଅଧା ପେଟିଆ ହେଇ ସାରିନୁ ସବୁ ଦେଖି ପାରୁଥିବ। ଅଧା। କାନେ ସାଉଣ୍ଡ କିଛି ନାଇଁ ଶୁଭବା। ଖାଲି ଚାପୁଡ଼ି ଚାପୁଡ଼ି କରୁଛେ। ସରିଗଲା ଥାଲି ଭାତ, ପୁରା ଫୁଲ୍ ପେଟିଆ ହେଇଗନୁ ସବୁ ଲୋକ୍। ଏଟା ଗନ୍ତ ବାଲା ଧରମୁ, ଏବେ ଯିମୁ। ବନ୍ଧକେ ନେମୁ, ବନ୍ଧେ ଖୁରିକିନା ଧୁଆ ଧୁଇ କରମୁ ଆର୍ ଯିମୁ ଘରକେ। ବୀରେନ। ଭେଁସ। କହୁଛି, କରାଇ नहीं खाता है। ବଡ଼ ବଡ଼ ସାମାନ ପୁରା ଏନ୍ତା କରନୁ, ଏନ୍ତା ବଡ଼ ବଡ଼ ସାମାନ। ଏ ରେ, ବାଦରା ରେ। ମାଂସ ମାଂସ ପଡ଼ିଗଲା। ପୁରା ବଡ଼ ବଡ଼ ସାମାନ ବନାନୁ। ଏ ଦୂର ରାପି ଦେ, ଖାଇଦେ ଟିକେ, କେନ୍ତା ମଜା ହେବା। ରାପି ଦେ ଏନ୍ତା। ରାପି ଦେ। ନାଇଁ। ପଡ଼ିଗଲା। ଯେନ୍ତା କି ତମେ ଦେଖି ପାରୁଥିବ, ଆମେ ଏଇଟା କରିକିନା ଧୁଆ ଧୁଇ କରିକିନା ସବୁ ସରଲା। ଏନେ ପକେଇ ଦେ। ହଁ।